ଭାଇ। ଦେଖୁନ୍ ଆପଣମାନେ, ଇ ଶାଢ଼ୀ ଯଦି ନେବେ ତ ନେଇ ଯାଉନ୍, ଯେତେ ଅର୍ଡର କରଲେ ବି ଆପଣଙ୍କୁ ଅଭାବ ନାଇଁ ହୁଏ, 10-10 ପିସ୍ ରହୁଛେ। ଅନଲାଇନଟା ଯାକେ ଟିକେ ଅସୁବିଧା ହଉଛେ, ଟିକେ ସପୋର୍ଟ କରୁନ୍। ଏଛେନ୍ ବ୍ରତ ବିହା ଦୁଇଟା ତ ସାଙ୍ଗେ ପଡ଼ି ଯାଇଛେ। ବେଲେ ଟିକେ କଷ୍ଟମର ମାନେ ସପୋର୍ଟ କରବେ ବେଲେ ହେବା। ହେଇ ପାରବା। ଟିକେ ବାକି ଲେଟ୍ ଯାଉଛେ ଏଛେନ୍। ଅନଲାଇନ ଯେ ପଚରାଲେ ଟିକେ ଲେଟ୍ ହଉଛେ। ବାକି ଅଫଲାଇନଟା ଚାଲିଛେ। ବାକି ଅଫଲାଇନ ସବୁବେଲେ ଗ୍ରାହକ ପଲେଇ 9 ବଜେ। 9 ବଜେ ଆସି ଯାଉଛନ୍। ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ ସୁମିତ ମେହେର ସମ୍ବଲପୁରୀ ଶାଢ଼ୀ ହୋଲସେଲ ଗୁଦାମ ଘରକେ। ଆଉ ଆଜି ଭିଡିଓରେ କିଛି ଖାସ୍ ଦେଖା ହେବା। ଆପଣମାନେ ଜାନିଥାଉନ୍, ଆପଣମାନେ ଇନକେ ଯଦି ଆସବେ, 200, 300, 500, 600, 700, 800 ସବୁ ରେଞ୍ଜର ଶାଢ଼ୀ ପାଇବେ। ଲେକିନ୍ ଆଜି ଭିଡିଓରେ କିଛି ଖାସ୍ ରହେବା, ଆପଣମାନେ ଭିଡିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବେ ତ ଜାନି ପାରବେ। ଦେଖୁନ୍, ସୁମିତ ଭାଇଙ୍କର ଷ୍ଟକ୍ ଦେଖୁନ୍, କେତେ ମାତ୍ରାରେ ଆସିକିରି ପହଞ୍ଚି ଯାଇଛେ। ଆଜି ଆମେ ଇ ଭିତରୁ ସବୁ କଲେକ୍ସନ୍ ଦେଖମା। ବାପରେ ବାପ, କେନ୍ କେନ୍ କିସମର ଅଛେ ମୁଇଁ ତ ଜାନି ନାଇଁ ପାରବାର୍, ସୁମିତ ଭାଇ ନୁ ହିଁ ଆମେ ଜାନମା। ଆସୁନ୍, ସୁମିତ ଭାଇକୁ ପହଲା ସ୍ୱାଗତ କରମା। ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ସୁମିତ ଭାଇ? ବହୁତ ବଢିଆ ଅଛେ। ବାକି ଗୁଟେ ଖାଲି କହବାର୍ ଥିଲା କଥାଟେ, ଆମେ ଟିକେ ଅନଲାଇନ ଟିକେ ସୁବିଧା ଦେଇ ନାଇଁ ପାରବାର୍। ମତଲବ ବହୁତ ଭିଡ ଅଛେ ଘର। ବେଲେ ଅନଲାଇନ ବେଲେ କାଣା ହାବା? ହାବା ମତଲବ ଅନଲାଇନ ନାଇଁ, ମତଲବ ଅନଲାଇନ ସୁବିଧାଟା ହଉଛେ ଏନ୍ତା କି ଟିକେ ରିପ୍ଲାଏ ବି ଦେଇ ନାଇଁ ପାରବାର୍, ଆମେ ବହୁତ ଲେଟ୍ ରିପ୍ଲାଏ ଦେଇ ପାରୁଛୁ। ମତଲବ ଟିକେ ହେଟା ଟିକେ ବୁଝବାର ଚେଷ୍ଟା କରୁନ୍। କାହିଁକି ଘର ବହୁତ ଭିଡ ହଉଛେ, ବେସ୍ ହେତ୍କି କହବାର୍ ଥିଲା, କାହିଁକି ବହୁତ ଜଣକୁ ରିପ୍ଲାଏ ଟିକେ ନାଇଁ ଯାଇ ତ, ବୋଲେ ଆପଣ ମାଇଣ୍ଡ ନାଇଁ କରବେ, ବସ୍ ହେତ୍କି। ଓକେ, ଡନ୍। ତ କଲେକ୍ସନ କାଣା ରହେବା? କଲେକ୍ସନ ଯେନ୍ତା କି ସାବିତ୍ରୀ ବ୍ରତ ଆଏବା, ଆଉ ବିହା ସିଜନ ବି ଚାଲିଛେ। ହଁ। ବୋଲେ ଆଜି ଆମେ 4000 ଟଙ୍କା ନୁ ଷ୍ଟାର୍ଟ କରମା। ଆଉ ପୁରା ଖାସ୍ ଖାସ୍ କଲେକ୍ସନ ଦେଖୁନ୍, ବେସ୍ ଖାଲି ଖାସ୍ କଲେକ୍ସନ ଦେଖମା। ଆଚ୍ଛା। ବାକି ଖାସ୍ କଲେକ୍ସନ ତ ଅଛେ ଆମର ପାଖେ, ବହୁତ ଅଛେ ଦେଖୁନ୍। ଭିତରେ ବି ବହୁତ ଖାସ୍ କଲେକ୍ସନ ମାନେ ଅଛେ। ଆଜି ଟିକେ ଖାସ୍ କଲେକ୍ସନ ଯେନ୍ଟା ଦେଖାମା। ସବୁ ନା ଦେଖ। ଲିଟିଲ ବିଟ୍ ଦେଖାମା। ଆଉ ଲିଟିଲ ବିଟ୍ ଦେଖି ସାରଲା ବାଦ ଆପଣ ଚଏସ୍ କରବେ। ଆଚ୍ଛା, ଆଉ ଅର୍ଡର ଦେବେ ବୋଲ। ଆଉ ଅର୍ଡର ଦେବେ। ଆଉ ଡାଇରେକ୍ଟ ଅର୍ଡର ଦେବେ। Direct, direct. Photo click କରବା ଲାଗି ଟାଇମ୍ ନାଇଁ ବାହାରବା। ହଁ, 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 ହଁ। ଚଲୋ, ଠିକ୍ ହେ। ଏଟା ଷ୍ଟାର୍ଟ କରୁଛୁ 4000 ନୁ। ଆଉ ଗୋଟେ କଥା, ରେଟ୍ ଆମେ ଯେନ୍ କହୁଛୁ ନା, ଟିକେ ଧ୍ୟାନ ସେ ଶୁଣୁନ୍, କାହିଁକି ଆମେ ବି ନିଜେ କହୁଛୁ କି ଏତେ ଏତେ ଶାଢ଼ୀର ରେଟ୍ ଆମେ ସୋର୍ ନାଇଁ ରଖବା। ବୋଲେ ଆପଣ ଟିକେ ଧ୍ୟାନ ସେ ଶୁଣୁନ୍ ରେଟ୍ଟା, ଆଉ ଡାଇରେକ୍ଟ ପଚରୁନ୍, ଭାଇ, ଆଭେଲେବଲ୍ ଅଛେ କି କି ନାଇଁ ନ। ହଁ। ପହଲା କଲେକ୍ସନ ଦେଖୁନ୍, ଯେନ୍ତା ସୁମିତ ଭାଇ କହେଲେ ଆଜି 4000ରୁ ମୂଲ କରବେ। ଏଟା ଯେନ୍ତା ରାମା ଗ୍ରୀନ କଲେକ୍ସନ ହେ। ଦେଖୁନ୍। ଆଞ୍ଚଲ। ପୁରାପୁରି ନ୍ୟୁ ଲୁକିଂ କଲେକ୍ସନ ଦେଖଲେ ଆଉ ଫୁଲ୍ ବଡି ଦେଖୁନ୍। ଯେନ୍ତା 4000ରୁ ଷ୍ଟାର୍ଟିଂ କରୁଥିଲୁ, ଏଟା 4000 ଟଙ୍କା। 4000 ଟଙ୍କା। ବଢ଼ିଆ। ଆପଣମାନେ ଫଟୋ ରଖୁଥିବେ, ଭୁଲବେ ନାଇଁ। ଆଉ ଦେଖୁନ୍, ଇ ଶାଢ଼ୀ ଗୁଟେ ବଢ଼ିଆ, ଗୁଟେ ଅଦ୍ଭୁତ କଲରରେ କଲେକ୍ସନ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ଦେଖୁନ୍ ତାର ଆଞ୍ଚଲ। ଦେଖୁନ୍, ଖଇରିଆ କଲରରେ ଆଞ୍ଚଲ। ସ୍ପେଶାଲି ବଡି ସାଇଡ୍ ଆପଣମାନେ ଭଲସେ ନୋଟିସ୍ କରବେ। ଟେରାକୋଟା କାମ ହେଇଛେ, ପୁତଲି କାମ ହେଇଛେ। ପୁତଲି କାମ। ଆଉ ଏଟା ପଡ଼ିଯିବା 3800 ଟଙ୍କା। 3800 ଟଙ୍କା। ଦେଖଲେ, ଏଥର ଦେଖୁନ୍, ଇ କଲର ବାବଦରେ ତ ସମସ୍ତେ ଜାନୁଛନ୍, ଜାମୁନି କଲର ଆଉ ରେଡ୍ କଲର, ସାଇନିଂ କଲେକ୍ସନ। ଦେଖୁନ୍, ଦିହି ସାରା ମୟୂରୀ ଚୁଲ୍ ଆଉ ମୟୂରୀ ରହେବା। ଏଟା ଦେଖୁନ୍, କେତେ ବଡ଼ ଆଞ୍ଚଲ ଦେଇଛେ। ହଁ, ହଁ, ବହୁତ ବଡ଼ ଆଞ୍ଚଲ। ଦେଖୁନ୍, ପୁରା ଶାଢ଼ୀର କାମ। ଆଚ୍ଛା। ପଡ଼ିଯିବା 4000 ଟଙ୍କା। 4000 ଟଙ୍କା। ହଁ। ତ ଆପଣମାନଙ୍କୁ ଏନ୍ତି ଗୁଟେ ପରେ ଗୁଟେ ଦେଖବାକେ ମିଲବା। ଏଟା ଦେଖୁନ୍, ପେରେ। ଦେଖୁନ୍, ଇ କଲେକ୍ସନ ପେରେ ପେରେ ଭେରାଇଟି, ସିଙ୍ଗଲ ଧଡ଼ି ଉପରେ। ଦେଖୁନ୍, ଇତାର ଆଞ୍ଚଲ। ଏଟା ଦେଖୁନ୍, କେତେ ବଢ଼ିଆ ଆଞ୍ଚଲ ଦେଇଛେ। ଏଟା ତ ଫୁଲ୍ ବଡି ଦେଖୁନ୍। ଦେଖୁନ୍, କେନ୍ତା ଦିଶୁଛେ। ଦେଖଲେ? ପଡ଼ିଯିବା 4000 ଟଙ୍କା। 4000 ଟଙ୍କା। ଜୁଡ଼ି ହେଇକି ରହୁନ୍ ଆମ ସାଙ୍ଗେ। ଦେଖୁନ୍ ଇ କଲେକ୍ସନ। ଆଉ ନୂଆ କଲେକ୍ସନ। ଦୁଇ ଆଡ଼େ ସପ୍ଟା ପୁରା। ଦୁଇ ଆଡ଼େ ନାଇଁ କେଁ? ଦେଖୁନ୍, ତଲେ ବି ରହୁଛେ, ଉପରେ ବି ରହୁଛେ। ଏଇଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ। କେତେ ସ୍ମୁଥ, କେତେ ବଢ଼ିଆ ଆଞ୍ଚଲ ଦେଇଛେ। ପୁରା ସଫା ୱାର୍କ ରହୁଛେ। ଏଇଟା ତାର ଫୁଲ୍ ବଡି ଦେଖୁନ୍। ଏଇଟା ପଡ଼ିବା 4300। 4300। ବଢ଼ିଆ। ଆଉ ଦେଖୁନ୍, ଆଉ ଗୁଟେ ନୂଆ କଲେକ୍ସନ, ଇଟା ବି ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, ଇଥି ଚାର୍ ଧାଡ଼ି ସପ୍ଟା ପଡ଼ିଛେ, ଦେଖୁନ୍। ଆଉ ମଝିରେ ହାତୀ କାମ। ମଝିରେ ହାତୀ। ଏଟା ତାର ଆଞ୍ଚଲ ଦେଖୁନ୍। କେତେ ବଢ଼ିଆ ଆଞ୍ଚଲ ଦେଇଛେ। ତ ଇ ସବୁ କଲେକ୍ସନ ପାଇବାର୍ ଲାଗି ଆପଣମାନଙ୍କୁ ସୁମିତ ଭାଇ ପାଖକେ ଆସବାକେ ପଡ଼ବା। ଆଉ ଏଇଟା ପଡ଼ିଯିବା 4000 ଟଙ୍କା। 4000। 4000 ଟଙ୍କା। ଠିକ୍। ଦେଖୁନ୍, କଲେକ୍ସନ ଭେରାଇଟି। ଦେଖୁନ୍, ନୂଆ ନୂଆ କଲର ଆଉ ନୂଆ ନୂଆ ଡିଜାଇନରେ ଆପଣମାନେ ଦେଖିପାରୁଛନ୍। ଏ ଦେଖୁନ୍। ଏଇଟା ଆପଣଙ୍କୁ ପଡ଼ିବା 4000 ଟଙ୍କା। 4000 ଟଙ୍କା। 4000 କଲେକ୍ସନ ମାନେ ବହୁତ ଅଛି। 4000 ରେଞ୍ଜରେ ଆଜି ବହୁତ ସାରା ଭେରାଇଟି ବାହାରୁଛେ। ଦେଖୁନ୍। ଦେଖୁନ୍। 4200 ଟଙ୍କା ପଡ଼ିବା। 4200। ଦେଖୁନ୍, 4200 ଆପଣଙ୍କୁ ଲାଗି ଯିବା। ଆଚ୍ଛା, ଆଞ୍ଚଲଟା ଦେଖଲା। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ଇଟା ବି 4000? ଏଇଟା ବି 4200। 4200, 4200। ଠିକ୍, 4200 ଲାଗିଯିବା। ଆଉ ଦେଖମା, ପୁରା ହେ ଗୁଟା ଥାପି କଲେକ୍ସନ। ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଗ୍ରୀନ କଲର, ରାମା ଗ୍ରୀନ କଲର। ଆଚ୍ଛା, ଦେଖୁନ୍, ସାବିତ୍ରୀ ବ୍ରତ ଆଉ ବେଶୀ ଦିନ ନାଇଁନ, ତ ଇ ସବୁ କଲେକ୍ସନ ଘିନବାର୍ ଲାଗି ଆପଣମାନଙ୍କୁ ସାଙ୍ଗେ ସାଙ୍ଗେ ଅର୍ଡର ଦେବାର ଅଛେ। ଆଉ ଇତାର ରେଟ୍ ପଡ଼ିବା 4600। 4600। ସାବିତ୍ରୀ ସ୍ପେଶାଲ ହେ, ସାବିତ୍ରୀ ସ୍ପେଶାଲ କି ଦେଖୁନ୍, ସାନ ଶାଢ଼ୀ, ବଡ଼ ଶାଢ଼ୀ ସବୁଟା ସବ୍ ଭିଜିଟ କରସନ୍, ମତଲବ ସବ୍ ପରଚେଜ କରବାର ଚାହସନ୍। ଆଉ ସବୁ ଖାଲି ବଡ଼ ବଡ଼ ଶାଢ଼ୀ ପରଚେଜ କରବାର ଲାଗି ହେନ୍ତା ନାଇଁ ନ। ଦେଖୁନ୍। ଶାଢ଼ୀ ଜାନି, ମତଲବ ପରଚେଜ ଜାନି କରି ଶାଢ଼ୀ ଅଛେ। ସବୁ ରେଞ୍ଜରେ ଥିଲେ। ଦେଖୁନ୍, ସବୁ ରେଞ୍ଜର ଭେରାଇଟି ସୁମିତ ଭାଇନେ ଆଭେଲେବଲ୍ ଅଛେ। ଦେଖୁନ୍। ତାର ଆଞ୍ଚଲ। ଆଞ୍ଚଲ। ତାର ଫୁଲ ବଡି। ଫୁଲ ବଡି ଦେଖୁନ୍। ତ ଏଥି ମିଲନ ବି କାମ ହେଇଛେ। ଏଇଟା ପଡ଼ିଯିବା ଆପଣଙ୍କୁ 4400। 4400 ଟଙ୍କା। ଆଚ୍ଛା, ଦେଖୁନ୍। ଏଇଟା ଦେଖୁନ୍। ଏଥି ସପ୍ଟା ପଡ଼ିଛେ। ଏଇଟା କଲରରେ ଦେଖୁନ୍। ସପ୍ଟା ପ୍ୟାଟର୍ନ। ପାଟ ସୂତା ଧଡ଼ିର ୱାର୍କ। ସିଙ୍ଗଲ ଧଡ଼ି ସପ୍ଟା କାମ ହେଇଛେ। କାମ ହେଇଛେ। ଏଇଟା ତାର ଆଞ୍ଚଲ। ଏଇ ସବୁଥି ବ୍ଲାଉଜ ପିସ୍ ଆଭେଲେବଲ୍। ଏଇ ସବୁଥି ବ୍ଲାଉଜ ପିସ୍ ଆସବା। Blouse piece. ଦେଖୁନ୍। ଏଇଟା ପଡ଼ିବା 5000 ଟଙ୍କା। Animal collection. Animal collection ଦେଖୁନ୍। ଠିକ୍। ଦେଖମା, ଇତାର ପରେ ନେକ୍ସଟ କାମ ରହେବା। ତାର ରାମା ଗ୍ରୀନ କଲର ଗୁଟେ ଆଭେଲେବଲ୍ ଅଛି। ଆଚ୍ଛା। ଆର୍ ଇଟା? ଇଟା ଅଲଗ ରହେବା ନା? ଇଟା ଅଲଗ ରହେବା। ତାର ଯୁଡ଼େ କଲର ଆଭେଲେବଲ୍। ଆଚ୍ଛା, ଆଚ୍ଛା। କଲର ଆଭେଲେବଲ୍ ରହେବା, ବତେଇ ଦଉଛେ। ବତେଇ ଦେବେ। ଦେଖୁନ୍। Green colour. ଫୁଲ ବଡିରେ ଦେଖୁନ୍, କାମ ଅଛେ ଯେ 3D work. ଦେଖି ପାରୁଛନ୍? ଏଟା ତାର ଆଞ୍ଚଲ। ଦେଖୁନ୍, ତ ଇ ସବୁ କଲେକ୍ସନ ଇ ଘିନବା ଲାଗି ଆପଣମାନଙ୍କୁ ଟିକେ ଫଟାଫଟ ଅର୍ଡର ଦେବାକେ ପଡ଼ବା। ବ୍ଲାଉଜ ପିସ୍ ୱାର୍କ ରହୁଛେ। କାଁ ହେଲା ଯେ ଆଜ୍ଞା, ସୁମିତ ଭାଇନେ କଷ୍ଟମର ବି ଆସୁଛନ୍, ଆଉ ବେପାରୀ ବି ଆସୁଛନ୍, ଅନଲାଇନ ବି ହଉଛେ। ଏଟା ପଡ଼ିବା 5500 ଟଙ୍କା। 5500। ଠିକ୍। ଆଉ ତାର କଲର ଅପସନ୍ ଦେଖୁନ୍, ରାମା ଗ୍ରୀନ। ଦେଖୁନ୍, ରାମା ଗ୍ରୀନରେ ଆଉ ଗୁଟେ କଲର ଚଏସ୍ ରହୁଛେ। ଆଚ୍ଛା, ଇଟା ଦେଖୁନ୍, ଇଟା ବି ପୁରା ଅଲଗ କାମ ହେଇଛେ। ମୟୂରୀ ଶାଢ଼ୀ। ଆଚ୍ଛା, ଡବଲ ଡବଲ ମଜୁର ରହୁଛେ ନି କେଁ? ଡବଲ ଡବଲ ମୟୂର ଆର୍ ସବୁ ଆଡ଼େ ମୟୂର ଥିବ। ପୁରା ଟୋଟାଲ ବଡିରେ? ଟୋଟାଲ ବଡିରେ ମୟୂର କାମ। ଆଚ୍ଛା, ଦେଖୁନ୍, ପୁରା ହାଇଲାଇଟ ୱାର୍କ ଉପରେ କାମ ଦିଆ ହେଇଛେ। ଏଟା ତାର ଆଞ୍ଚଲ। ଏଟା ତାର ଫୁଲ ବଡି ଦେଖୁନ୍। ଦେଖି ପାରୁଛନ୍, ମୟୂରୀକେ ମେରୁନ୍ ଆଉ ଗୋଲ୍ଡେନ ୟେଲୋରେ ଟଚ୍ ଅପ୍ ଦିଆ ହେଇଛେ। କଲର ଦେଖିଲେ, ଏଟା ରେଡ୍ କଲର ଗୁଟା ଆସିବ। ଆଚ୍ଛା, ଦୁଇଟା କଲରରେ। ଏଟା 4800 ଟଙ୍କା। 4800 ଟଙ୍କା ପଡ଼ିଯିବ। ହଁ, ହଁ, ହଁ। ତ ଦେଖୁନ୍, ପୁରା ସଜେ ସଜେ ରଖା ହେଇଛେ। ଇ ସବୁ କଲେକ୍ସନ ଆଜି ଆମେ ଦେଖମା। ଆଚ୍ଛା, ଦେଖୁନ୍, ଆପଣମାନଙ୍କୁ ଇଟା ବି ବଢ଼ିଆ ଲାଗବା। ଆଭେଲେବଲ୍ ଅଛି। ତିନିଟା କଲର। ହଁ, ତିନିଟା କଲର। ଏଟା ଦେଖୁନ୍, ଗୋଟେ କେନ୍ତା ଦିଶବା ଆପଣମାନେ ଦେଖମା। ସ୍ମୋକି କଲର ରହିଛି। ଏ ଦେଖୁନ୍। ଦେଖୁନ୍, ସିଲ୍କ ଧଡ଼ି ନାଇଁ କେଁ? ଆରେ ଦେଖୁନ୍, ଇ କିସମେ ଆପଣମାନଙ୍କୁ ତିନିଟା ଭେରାଇଟି ମିଲିଯିବା। ଏଟା ତାର ଆଞ୍ଚଲ। ଏଟା ତାର ଫୁଲ ବଡି। ଫୁଲ ବଡି। ଫଟୋ ଆପଣମାନେ ନଉନ୍, ମୁଇଁ ଆପଣମାନଙ୍କୁ ଭଲସେ ଦେଖଉଛେଁ। ଆଉ ଏଟା 5000 ଟଙ୍କା ପଡ଼ିବ। 5000 ଟଙ୍କା। ହଁ। ଇ ଗୁଟେ ଡିଜାଇନରେ ତିନିଟା କଲର ଆପଣଙ୍କୁ ମିଲିଯିବା। ହଁ। ଆଚ୍ଛା। ଏଟା ଗୋଟେ ଦେଖୁନ୍। ତଲ୍ ଉପର ସପ୍ଟା ଡିଜାଇନ। ତଲ୍ ଉପର ସପ୍ଟା ରହେବା। ସପ୍ଟା ରହେବା। ଆଉ ଆଞ୍ଚଲ ଦେଖୁନ୍, ମତଲବ ଧଡ଼ି ଦେଖୁନ୍, କେତେ ବଢ଼ିଆ, ମତଲବ ୟୁନିକ୍ କଲର, ରାମା ଗ୍ରୀନ କଲର। ରାମା ଗ୍ରୀନ କଲରରେ ଧଡ଼ି। ଆଞ୍ଚଲ। ଆଞ୍ଚଲଟା ବି ରାମା ଗ୍ରୀନ। ରାମା ଗ୍ରୀନ ଦେଖୁନ୍। ଏ ଦେଖୁନ୍, ପ୍ରାୟ ଶାଢ଼ୀରେ ଆପଣମାନେ ବଡି ପାର୍ଟଟା ରାମା ଗ୍ରୀନ ଦେଖୁଛନ୍। ରାମା ଗ୍ରୀନ ସାଙ୍ଗେ ବ୍ଲୁ ଦେଖସନ୍, ବ୍ଲୁ ସାଙ୍ଗେ ରାମା ଗ୍ରୀନ ଅଛି। ଉଲ୍ଟା ପୁଲ୍ଟା। ଉଲ୍ଟା ପୁଲ୍ଟା। ଆଚ୍ଛା, ଇତାର ଆପଣଙ୍କୁ ଦେଖୁନ୍, ପୁରା ଫୁଲ ବଡି ଦେଖୁନ୍। ଆଉ ଇତାର ରେଟ୍ ବତେଇ ଦେଉଛେଁ, 4600 ଟଙ୍କା। 4600। ଆଚ୍ଛା, ଆଚ୍ଛା। ପୁରା ଫୁଲି ବଜେଟ୍ ଫ୍ରି। ମାନେ ପୁରା ମିନିମମ୍ ରେଞ୍ଜରେ ସବୁ କଲେକ୍ସନ ରହୁଛି। ହଁ। ଏଟା ଗୋଟେ ଦେଖୁନ୍। ଦେଖୁନ୍, ମିନିମମ୍ ରେଞ୍ଜରେ ଡବଲ ଧଡ଼ି ସପ୍ଟା। ସମ୍ବଲପୁରୀ ଶାଢ଼ୀ। ଇଟା କାଣା, ହଂସ ମାନେ ବୀଣା ଧରିକି ଉଡୁଛନ୍ କେଁ? ହଁ, ଏଟା ଆଞ୍ଚଲ, ହଁ। ଦେଖିଲେ ଜଣା ପଡ଼ିଯିବ। ଆଚ୍ଛା, ଆଚ୍ଛା, ଭଲସେ ଡିଟେଲରେ ଦେଖମା। ବୀଣା ଧରିକି ବଜଉଛନ୍ କି ବୀଣା ଧରିକି ଉଡୁଛନ୍, ଆପଣମାନେ ଦେଖୁନ୍। ଆପଣମାନେ ଦେଖିକିରି ଜାନି ସାରିଥିବେ। ଏଟା 6300 ଟଙ୍କା। 6300 ଟଙ୍କା। ଡବଲ ଧଡ଼ି ସପ୍ଟା, ନି କେଁ? ହଁ। ଆଚ୍ଛା। ଇ ବାବୁ, ଇଟା ତ ପୁରା ପାଟ ଲେଖେ ଥୁଇ ହଉଛେ। ଶାଢ଼ୀର କାମ ଆଉ ଲୁକ୍ ଆପଣମାନେ ଦେଖୁନ୍। ଏଟା ଯୁଡ଼େ କଲର ଆଭେଲେବଲ୍ ଅଛି। ଯୁଡ଼େ କଲର। ଗୋଟେ ସ୍କାଏ, ଆଉ ଗୋଟେ ଅରେଞ୍ଜ କଲର ଅଛି। ଅରେଞ୍ଜ କଲର। ହଁ। ଆଚ୍ଛା। ଅରେଞ୍ଜ କଲର ଆଭେଲେବଲ୍ ଅଛି, ଏଟା ତାର ଆଞ୍ଚଲ। ଯଦି ଆପଣମାନଙ୍କୁ ଅରେଞ୍ଜ କଲର ଦରକାର, ତ ସୁମିତ ଭାଇକୁ ଜରୁର ମେସେଜ କରବେ। ଏଟା ତାର ଫୁଲ ବଡି ଦେଖୁନ୍। ଟିକେ କଷ୍ଟଲି ରହେବା ବୋଧେ ସୁମିତ ଭାଇ? ବହୁତ କମ କଷ୍ଟଲି ହେ। 4600 ଟଙ୍କାର। 4600। ଓହୋ, ବହୁତ କଷ୍ଟଲି। ଆରାମ ସେ ସମସ୍ତେ ଘିନି ପାରବେ, ପରଚେଜ କରି ପାରବେ। ବଢ଼ିଆ, ଦୁଇଟା କଲର ଆପଣମାନଙ୍କୁ ଏଇଟା ମିଲିଯିବା। ଦେଖୁନ୍। ଏଟା ଗୋଟେ ଦେଖୁନ୍। ପୁରା ନୂଆ ଡିଜାଇନ ଦେଖୁନ୍। ନୂଆ ଡିଜାଇନ। ମାନେ ଆଞ୍ଚଲରେ, ବଡିରେ ପେପର ଡିଜାଇନ କାମ ରହୁଛେ। କାମ ରହୁଛେ। ବାକି ଦେଖୁନ୍, ସପ୍ଟା ବି ହାର ମାନି ଯିବା, ମାନେ ଏତ୍କି ସୁନ୍ଦର ପେପର ଡିଜାଇନ ରହୁଛେ। ପୁରା ସାଫ କାମ ରହୁଛେ ଏଟା ଆଞ୍ଚଲ। ସାଫ କାମ। ଆଉ ଆଞ୍ଚଲଟା ବି ସାଇନିଂ। ଏଟାର ଫୁଲ ବଡି। ଆଉ ଏଟା ପଡ଼ିବ 4800 ଟଙ୍କା। 4800 ଟଙ୍କା। ଦେଖିଲେ? ଆରେ। 3D pattern. ହଁ। ଦେଖୁନ୍, ପୁରା new looking 3D pattern collection. ଦେଖୁନ୍, 3D pattern collection. 3D pattern collection ଦେଖୁନ୍, ବହୁତ ସାରା ଆସିଯାଇଛେ। ଏ ଦେଖୁନ୍। ତିନିଟା କଲର ଅଛେ। ତିନିଟା କଲରରେ। 4400 ଟଙ୍କା। 4400, 4400, 4400 ଟଙ୍କା। ଦେଖିଲେ, ଇଟା ଗୋଟେ ଦେଖୁନ୍। ବ୍ଲାକ୍ କଲର। କାଣା କଲର? ବ୍ଲାକ୍ ନାଇଁ, ସରି, କଫି କଲର। କଫି କଲର, କଫିର ରେଡ୍। କେତେ ବଢ଼ିଆ କାମ ହେଇଛେ ଦେଖୁନ୍। ପୁରା ଶାଢ଼ୀ ଖୋଲିକରି ଦେଖିଲେ ଜାଣିପାରବେ। ଶାଢ଼ୀକେ ଦେଖୁନ୍ ଆପଣମାନେ, ଜାନି ପାରୁଥିବେ ଇଟା କୋଣାର୍କ ମନ୍ଦିର ଚକ୍ର ଡିଜାଇନରେ ଆଇସି। ହଁ। ଲେକିନ୍ ଇଥର ଗୁଟେ ଅଲଗ ଡିଜାଇନରେ ଆଇଛେ। ଏଟା ତାର ଆଁଚଲ। ହଁ। ଏଟା ତାର ବଡି ସାଇଡ୍ ଦେଖୁନ୍। ମାନେ ସିଂହ ସାଙ୍ଗେ ଗଛ ଖୁଁଟ। ଗଛ ଖୁଁଟ। ଏଟା ପଡ଼ିଯିବା 4800 ଟଙ୍କା। 4800 ଟଙ୍କା। ଏଟା ପୁରା ନୂଆ ନୂଆ ଭେରାଇଟିରେ ଦେଇଛେ। ଦେଖୁନ୍। ଏଟା ଗୋଟେ ଦେଖୁନ୍। ଆପଣମାନଙ୍କୁ ବହୁତ ବଢ଼ିଆ ଲାଗବା। ଏଟା ଅରେଞ୍ଜ କଲର ଦେଖିଲେ, ଏଟା ରାମା ଗ୍ରୀନ କଲର ବି ଆଭେଲେବଲ ଅଛି। ଆଚ୍ଛା, ଏଟା ରାମା ଗ୍ରୀନରେ ବି ଆଭେଲେବଲ ଅଛି, ମିଳିଯିବା? ମିଳିଯିବା। ଅଛି, ଆଭେଲେବଲ ଅଛି, ଏନ ଅଛି, ଭିତରେ ଅଛି। ଆଚ୍ଛା, ବାକି ଏଟା 5000 ଟଙ୍କା ପଡ଼ିବ। 5000 ଟଙ୍କା, ନାଇଁ କି? 5000 ଟଙ୍କା। ଚଲୋ, ଠିକ୍ ହେ। ତ ଆପଣଙ୍କୁ ଯେନ୍ କଲର ଦରକାର, ସୁମିତ ଭାଇକୁ ସାଙ୍ଗେ ସାଙ୍ଗେ ଡିମାଣ୍ଡ କରୁନ୍। ଦେଖୁନ୍, ଇ କଲେକ୍ସନ। ଏଟା ବି ଟିକେ ଦେଖୁନ୍, କାଣେ ଧଡ଼ି ଯେନ୍ କହେସନ୍। କାଣେ ଧଡ଼ି, ନାଇଁ କି? ଯୋଡ଼ା ଧଡ଼ି। ଏ ଦେଖୁନ୍, ଯୋଡ଼ା ଧଡ଼ିରେ ପ୍ଲସ୍ ସପ୍ତା କାମ ହେଇଛେ ଦୁହି ଆଡ଼େ। ଡବଲ ଡବଲ, ତଲ ଉପର ସପ୍ତା ରହୁଛେ। ପୁରା ଅଦ୍ଭୁତ କଲରରେ ସମ୍ବଲପୁରୀ ଶାଢ଼ୀ। ଏଟା ବ୍ଲାଉଜ ପିସ୍ ଦେଖିଦଉନ୍, ଅଛି ଆଭେଲେବଲ। ଅଛି, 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 ଅଛି। ଏଟାର ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା। କିଛି ଇ ହିସାବେ ରହେବା, ନାଇଁ କି? ଇ ହିସାବେ ରହେବା। ଏଟା 6100 ଟଙ୍କା ପଡ଼ବା। ମାତ୍ର 6100। 6100। ଦେଖିପାରୁଛନ୍, ସବୁ ମିନିମମ୍ ରେଞ୍ଜ ରହୁଛେ। ପ୍ଲସ୍ ସପ୍ତା କାମ ହେଇଛେ। ଗଜବ ମାନେ କମ୍ବିନେସନ ହେଇଛେ, ଆପଣମାନେ ଦେଖିପାରୁଛନ୍। ଏ ଦେଖୁନ୍, ଇ ଶାଢ଼ୀକେ ଆପଣମାନେ ଭଲସେ ଦେଖିବେ। ଇ ଶାଢ଼ୀ ଭଲସେ ଦେଖିବେ ଆପଣମାନେ। ଦେଖୁନ୍, ଇ ଶାଢ଼ୀର ଟେକ୍ସଚର ଆପଣମାନେ ଦେଖୁନ୍, କେତେ ସୁନ୍ଦର ହେଇଛେ। ଆପଣମାନେ ଦେଖିକି ଜାନି ପାରୁଥିବେ ଇ ଶାଢ଼ୀର କନସେପ୍ଟକେ। ଆଉ ଦେଖୁନ୍, ଆଁଚଲ ଦେଖୁନ୍। ଏଟା ନର୍ତ୍ତକୀ ଆଁଚଲ ଦିଆ ଦେଖା ହଉଛି, ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଦୀପ ଦଉଛନ୍, ନାଇଁ କେଁ? ଦୀପ ଦଉଛନ୍, ଦେଖୁନ୍। ଦେଖୁନ୍, ମତଲବ କନସେପ୍ଟ ନାଇଁ କସନ୍, ପୁରା କନସେପ୍ଟ। ମାନେ ବହୁତ ବଢ଼ିଆ ଗୁଟେ କଳ୍ପନା କରିକିରି ଗୁଟେ ଡିଜାଇନଟା ଦିଆ ହେଇଛେ ଲେକିନ୍। ଏଇଟା ଦେଖୁନ୍। କେତେ ବଢ଼ିଆ ଡିଜାଇନ ଅଛି। ଏଇଟା ଆପଣଙ୍କୁ ପଡ଼ିଯିବା 5000 ଟଙ୍କା। 5000? 5000। 5000 ଟଙ୍କା। ଠିକ୍। ତ ଏନ୍ତା ଟାଇପ୍‌ର କଲେକ୍ସନ୍ ସୁମିତ ଭାଇନେ ଯାହାକେ ଯେତେ। ଆଉ ଦେଖୁନ୍ ଇ ଶାଢ଼ୀ ଆପଣମାନଙ୍କୁ ଇଟା ବି ବଢ଼ିଆ ଲାଗ୍‌ବା। କଲର୍ ଆପଣମାନେ ଦେଖିପାରୁଛନ୍, ଡିଜାଇନ ଆପଣମାନଙ୍କୁ ଡିଟେଲରେ ଦେଖା ହେବା। ଦେଖୁନ୍, ଏନ୍ତା ହେଇଛେ ଶାଢ଼ୀ। ଦେଖୁନ୍, ଆଁଚଲ ଯେନ୍ତା ମାନୁଛେ, ବଡି ବି ଏନ୍ତା ମାନୁଛେ। ଦେଖିପାରୁଛନ୍? ବଡି କେତେ ବଢ଼ିଆ କାମ। ଏଇଟା ଆପଣଙ୍କୁ ପଡ଼ିଯିବା 5300 ଟଙ୍କା। 5300 ଟଙ୍କା। ଦେଖିପାରୁଛନ୍, ସୁମିତ ଭାଇ ଯେନ୍ତା କଲେକ୍ସନ୍ ଦେଖଉଛନ୍ ଆଉ ରେଟ୍ ବତଉଛନ୍, ଇନେ ନା ଅଫର, ନା ଡିସକାଉଣ୍ଟ, ନା ସେଲ୍, କିଛି ନାଇଁ ଲାଗେ। ସବୁଟା ପୁରା ଫିକ୍ସ ରେଟ୍ ହେ। ଆପଣ କିଛି ସେ ମତଲବ ନାଇଁ କସନ୍, କିଛି କମ ହେବା, କମ ହେବା ନାଇଁ, ପୁରାପୁରି ଫିକ୍ସ ରେଟ୍ ହେ। ଆଚ୍ଛା। ପୁରାପୁରି ଫିକ୍ସ ରେଟ୍ ବତଉଛୁଁ ଆପଣଙ୍କୁ। ଆପଣଙ୍କୁ ଲାଗୁଛେ ରେଟ୍ ଶସ୍ତା ଅଛେ ବୋଲି ଆପଣ ଆସୁଛନ୍। ଆର୍ ରେଟ୍ ମହଙ୍ଗା ଥିତା, ଦେଖୁନ୍। ରେଟ୍ ମହଙ୍ଗା ରହେତା ହେଲେ ଥୋଡ଼ି ଆଇତେ। ଆର୍ ବିହା ଲାଗି ନେବେ ବେଲେ କିଛି କିଛି କମ ହେବା। ଆହୁରି କିଛି ସ୍ପେଶାଲ ରେଟ୍ ଲାଗିଯିବା। ସ୍ପେଶାଲ ରେଟ୍ ଲାଗ୍‌ସି। ଆପଣ ଘରକେ ଭିଜିଟ କରବେ। କାହିଁକି ବେଶୀ ମାତ୍ରାରେ ନିଆ ଆସି ତ ହେଥିରେ। ତାର ଆଁଚଲ ଦେଖୁନ୍। କେତେ ଅଲଗା, କେତେ ୟୁନିକ୍। ଇଟା ବି ଦେଖୁନ୍, ନର୍ତ୍ତକୀ ଦୀପ ଧରିକିରି ଅଛନ୍। ତାର ଆଁଚଲ, ତାର ଫୁଲ ବଡି ଦେଖୁନ୍। ଦେଖୁନ୍, ବ୍ଲାଉଜ ପିସ୍ ଇଥି ଆଟାଚ୍ ରହୁଛେ। ଆଟାଚ୍ ରହୁଛି। ଏଇଟା 5000 ଟଙ୍କା ପଡ଼ବା। 5000 ଟଙ୍କା। 5000 ଦେଖୁନ୍। ଦେଖୁନ୍, 5000 ଟଙ୍କା ଆପଣଙ୍କୁ ପଡ଼ବା। ଆଚ୍ଛା, ଦେଖୁନ୍, ଇ ଶାଢ଼ୀ। ଏଇଟା ଗୋଟେ ଦେଖୁନ୍। କେତେ ବଢ଼ିଆ ହେଇଛେ କାମ। ଇଟା ବି ବଢ଼ିଆ କାମ ରହୁଛେ, ଦେଖିପାରୁଛନ୍। ପାଟ ସୂତାର ୱାର୍କ ରହୁଛେ। ଏଇଟା ତାର ଆଁଚଲ। ଏ ଦେଖୁନ୍, ଆଁଚଲ। ଏଇଟା ତାର ଫୁଲ ବଡି। ଫଟୋ ମାଙ୍ଗବାର ଥି, ରେଟ୍ ପଚରାବାର ଥି ଟାଇମ୍ ୱେଷ୍ଟ ନାଇଁ କରୁନ୍। ଏଇଟା ପଡ଼ିଯିବା 5200 ଟଙ୍କା। 5200। ଆପଣଙ୍କୁ ସବୁ ଶାଢ଼ୀର ଦାମ କ୍ଲିୟର କରା ହଉଛେ, ଡିଟେଲରେ ୱାର୍କ ବି ଦେଖା ହଉଛେ। ଏଇଟା ଦେଖୁନ୍। ମାଛ ଧଡ଼ି ଅଛେ। ମାଛ ଧଡ଼ି। ହଁ। ତ କିଛି ଦିନରେ ସୁମିତ ଭାଇଙ୍କର ଇ ପ୍ରୋବ୍ଲେମଟା ସର୍ଟ ଆଉଟ ହେଇଯିବା। ଏଇଟା ଆଁଚଲ। ହଁ, ଏଛେନ୍ ବହୁତ ଭିଡ଼ କମ ହଉଛେ ନା, ହେଥିର୍ ଲାଗି। ନା ତ ତାର ବାଦ ଫେର୍ ଅନଲାଇନ ଭଲସେ ଦିଆ ହେବା। ଏଇ ତାର ବ୍ଲାଉଜ ପିସ୍‌ର ୱାର୍କ। ହଁ, ଦେଖୁନ୍। ପୁରା ନୂଆ କଲେକ୍ସନ। ନୂଆ କଲେକ୍ସନ। ମାନେ ତାର ଫୁଲ ବଡି ଦେଖୁନ୍। ଦେଖୁନ୍ ଡିଜାଇନଟା। ପଡ଼ିଯିବା 5800 ଟଙ୍କା। 5800 ଟଙ୍କା। ବଢ଼ିଆ। ଦେଖମା ଇ ଥାପିରୁ। ତାର ବାଦ ଦେଖମା ଆମେ ମିଲନ ଶାଢ଼ୀ। ମିଲନ କଲେକ୍ସନ। ଯେନ୍ଟା ବାହାରବା ହେ ଥାପି। ଆରେ ବାହ, ଇତାର ଧଡ଼ିଟା ଦେଖୁନ୍, ପୁରା ଆଖି ଥି ଫଟୋ ଛପି ଯାଉଛେ, ଯେନ୍ କିସମେ ଧଡ଼ି କାମ ହେଇଛେ। ଇତାର ବି ଯୁଡ଼େ କଲର ଆଭେଲେବଲ ଅଛେ। ଅଛେ? ଆଚ୍ଛା। ଗ୍ରୀନ କଲର, ଆଉ ଗୁଟେ କଲର ଅଛେ। ଆଚ୍ଛା, ଆଚ୍ଛା। ଠିକ୍। ଦେଖୁନ୍। ଏଥି ବ୍ଲାଉଜ ପିସ୍ ନାଇଁ ରହେ କସନ୍ ନା। ଏଥି ଦେଖୁନ୍, ବ୍ଲାଉଜ ପିସ୍ ବି ଆଭେଲେବଲ ଅଛେ। ବ୍ଲାଉଜ ପିସ୍ ଦେଖୁନ୍ ଏନ୍ତା। ତ ମୁଇଁ ଆପଣମାନଙ୍କୁ ବତେଇ ଦଉଛେ, ବ୍ଲାଉଜ ପିସ୍ ଇଥି ରହେବାର କାରଣ। ଦେଖୁନ୍, ଧଡ଼ି କେନ୍ତା ହେଇଛେ। ଇ ଧଡ଼ି ହିସାବେ ବ୍ଲାଉଜ ପିସ୍ ମିଲବାଟା ଅସମ୍ଭବ ହେ। ସେଥିଲାଗି ବୋଲି ବୁନକର ଆଜ୍ଞା ଘରେ ଇଥି ବ୍ଲାଉଜ ପିସ୍‌ଟା ଆଟାଚ୍ କରିଦେଇଛନ୍। ଆଉ ଏଇଟା ପଡ଼ିଯିବା ଆପଣଙ୍କୁ 6800 ଟଙ୍କା। 6800 ଟଙ୍କା। ଦେଖୁନ୍, ଆର୍ ଗୁଟେ ମିଲନ ଡିଜାଇନ କଲେକ୍ସନ। ଦେଖୁନ୍, ଏଇଟା ଗୁଟେ ମିଲନ ଡିଜାଇନ। ଯେନ୍ଟା କି 7200 ଟଙ୍କା ପଡ଼ବା। 7200। ଦେଖିପାରୁଛନ୍, ପରୀ ରହୁଛେ, ହଂସ ରହୁଛେ, ହାତୀ ରହୁଛେ। ଏଇଟା ଗୁଟେ ଦେଖୁନ୍, 7000 ଟଙ୍କା ପଡ଼ବା। ଏଇଟା 7000 ଟଙ୍କା। ମିଲନ ଶାଢ଼ୀ, ଦେଖୁନ୍। ଦେଖୁନ୍, ଆପଣମାନେ ଇଟା ବି ନେବେ, 7000 ଟଙ୍କା ରହେବା। 7000 ଟଙ୍କା ପଡ଼ବା। ଦେଖୁନ୍, ଇଟା ବି 7000 ଟଙ୍କା ରହେବା। ଇ ସବ୍ ମିଲନ ଶାଢ଼ୀ ମାନେ, ମିଲନ କଲେକ୍ସନ ମାନେ ଆପଣ ଘରକେ ଭିଜିଟ କରବେ। ଏଇଟା ତ ଦୁଇ ଚାରଟା ଦେଖା ହଉଛେ, ଆହୁରି ମିଲନ ଶାଢ଼ୀ ମାନେ ଅଛେ, ଯେନ୍ଟା କି ନେଇକିରି ଯାଇପାରବେ। ହଁ, ନେଇ ପାରବେ। ତ ସୁମିତ ଭାଇ ଯେନ୍ଥି ବ୍ଲାଉଜ ପିସ୍ ଆସବା, ବତେଇ ଦଉଛନ୍, ଯେନ୍ଥି ନାଇଁ ଆସବା, ହେତି ବି ବତେଇ ଦମୁ। ବତେଇ ଦଉଛନ୍। ହେତି ବ୍ଲାଉଜ ପିସ୍ କେନ୍ସି ନା ଆସେ। ହେ ଯାହା ଦେଖଲା ଆମେ ତିନିଟା। ହଁ। ହଁ। ବ୍ଲାଉଜ ପିସ୍ ନା ଆସେ। ହଁ। ବାକି ଯେନ୍ତି ବ୍ଲାଉଜ ପିସ୍ ଆବା ଆପଣଙ୍କୁ ତ ବତେଇ ଦେଇଛୁ। ହଁ, ଦେଖୁନ୍। ପେରେ ପେରେ ସପ୍ଟା। ପେରେ ପେରେରେ ସପ୍ଟା। ଏଥି ବ୍ଲାଉଜ ପିସ୍ ଆବା, ଛଅ ଧଡ଼ି ଆସବା। ଦେଖୁନ୍, ଧଡ଼ିଟା ଦେଖୁନ୍। କେତେ ବଢ଼ିଆ ଧଡ଼ି। ଇ ଧଡ଼ି ହିସାବେ ସବୁ ମାନେ ଜଣା ପଡୁଛି କି ବ୍ଲାଉଜ ପିସ୍ ଆବା କି ନାଇଁ ଆସେ। ଏଟା ଦେଖୁନ୍, ଏଟା ପେରେ ପେରେରେ, ଏଟା 8100 ଟଙ୍କା ପଡୁଛି। 8100 ଟଙ୍କା। ଠିକ୍। ତ ଆପଣମାନେ ସ୍କ୍ରିନଶଟ ଭଲ୍ ଭାବେ ରଖୁନ୍ ଆଉ ଅନଲାଇନ୍ ଅର୍ଡର କରୁନ୍ ଆଉ ଘରକେ ବି ଆସୁନ୍। ଏଟା ଗୋଟେ ଦେଖୁନ୍, ମିଲନ ଶାଢ଼ୀ। ଦେଖୁନ୍, ଆର୍ ଗୁଟେ ମିଲନ କଲେକ୍ସନ। ଇତାର ଧଡ଼ି ଦେଖଲେ ଲାଗୁଛେ ଇଥି ବ୍ଲାଉଜ ପିସ୍ ନାଇଁ ଆସେ। ଏଥି ବି ବ୍ଲାଉଜ ପିସ୍ ଆଭେଲେବଲ୍ ଆସବା। ଆସବା? ହଁ। ଆଚ୍ଛା। ଏଟା ଟିକେ ଦାମକିଆଟା। ଟିକେ ଦାମକିଆଟା, ନାଇଁ କି? ବ୍ଲାଉଜ ପିସ୍ ସଦାବେଳେ ଆଭେଲେବଲ୍। ଆଚ୍ଛା। ଦେଖୁନ୍, ଆପଣମାନେ ଯଦି 7000, 8000 ଦେବେ ତ ଆଉ 500 କେ ଦେଖିଲେ ନାଇଁ ହୁଏ। ହଁ, 500, 1000 ଦେବେ ବୋଇଲେ ଆହୁରି ବଢ଼ିଆ ବଢ଼ିଆ ହେବା ଆଉ ବଢ଼ିଆ ବ୍ଲାଉଜ ପିସ୍ ବି। ବ୍ଲାଉଜ ପିସ୍ ବି ଆସବା। ହଁ, ଏଇଟା 8400 ଟଙ୍କା। 8400। 400 ଟଙ୍କା ପଡ଼ବା। ବ୍ଲାଉଜ ପିସ୍ ଲାଗି ବୋଲି ସେତ୍କି ଅଧିକା ପଡୁଛେ, ନାହେଲେ ଆଉ କମ୍ ପଡ଼ତା। ଏଇଟା ଗୋଟେ ଦେଖୁନ୍, ମିକି ମାଉସ ଶାଢ଼ୀ। ଦେଖୁନ୍, ମିକି ମାଉସ କଲେକ୍ସନ। ବହୁତ ଡିଜାଇନରେ ଆପଣମାନେ ଆଗରୁ ମିକି ମାଉସ ସମ୍ବଲପୁରୀ ଶାଢ଼ୀ ଦେଖିଥିବେ, ଲେକିନ୍ ଇ ମିକି ମାଉସ ଶାଢ଼ୀ ଦେଖୁନ୍। ଏଇଟା ମିଲନ ଶାଢ଼ୀ ଉପରେ ମିକି ମାଉସ। ମିଲନ ଶାଢ଼ୀ ଡିଜାଇନରେ। Mickey mouse. Mickey mouse. ଆଉ ଏଇଟା ଆପଣଙ୍କୁ ପଡ଼ିଯିବା 9000 ଟଙ୍କା। 9000 ଟଙ୍କା ଓନ୍ଲି। ଯେନ୍ଟା କି ଆରାମସେ ସମସ୍ତେ ଆଫୋର୍ଡ କରିପାରବେ। ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଦେଖୁନ୍। ଦେଖୁନ୍, ପୁରା ହାଇଲାଇଟ୍ କଲେକ୍ସନ ଦେଖି ପାରୁଛନ୍। ଇତାର ଧଡ଼ି ଦେଖୁନ୍, କେନ୍ତା ରହୁଛେ। ଏଇଟା ବି ସବୁଥି ବ୍ଲାଉଜ ପିସ୍ ଆଇବା। ଇ ସବୁଥି ବ୍ଲାଉଜ ପିସ୍ ଆସବା, ନାଇଁ କି? ତାର ଆଞ୍ଚଲ, କେତେ ବଢ଼ିଆ ଆଞ୍ଚଲ ହେଇଛେ। ମାନେ ଧଡ଼ିଟା ଯେତ୍କି ଖାସ୍ କାମ ହେଇଛେ, ସେ ହିସାବେ ବ୍ଲାଉଜ ପିସ୍ ମିଲବାଟା ଅସୁବିଧା ହେଇଯିବା। ସେଥିଲାଗି ବୋଲେ ବ୍ଲାଉଜ ପିସ୍ ଦିଆ ହଉଛେ। ଏଇଟା ବି ଆପଣଙ୍କୁ 9000 ଟଙ୍କା ପଡ଼ିଯିବା। 9000। 9000। ଠିକ୍, 9000 ଲାଗବା। ହଁ। ଆର୍ ଏଇଟା ଗୋଟେ ଦେଖୁନ୍। ଖାସ୍ କଲେକ୍ସନ ବହୁତ ଜାଗାରେ ଦେଖିଛନ୍। ଆମର ଠାନେ ବି ଦେଖିଦଉନ୍। ଆରେ ଭାଇ, ଆରେ ଭାଇ, ଦେଖୁନ୍, ମୁଡ୍ ପିଟି ହେଲା ଲେଖେ କଲେକ୍ସନ ମାନେ, ଦେଖୁନ୍। ଏଇଟା 10-10 ପିସ୍ ଅଛେ ଆଭେଲେବଲ୍। 10 ପିସ୍? 10 ପିସ୍ ଆଭେଲେବଲ୍ ଅଛେ। ଭାଇ, ଦେଖୁନ୍, ଆପଣମାନେ ଇ ଶାଢ଼ୀ ଯଦି ନେବେ ତ ନେଇ ଯାଉନ୍, ଯେତେ ଅର୍ଡର କଲେ ବି ଆପଣଙ୍କୁ ଅଭାବ ନାଇଁ ହୁଏ। 10-10 ପିସ୍ ରହୁଛେ। 10 ଇଞ୍ଚି ଶାଢ଼ୀ। ହଁ। ଆମେ କେବେ ନାଇଁ ଦେଖୁଁ, ଦେଖି ଦଉଛେ ଫାର୍ଷ୍ଟ ଟାଇମ୍ ଏଇଟା। ବାପ ରେ ବାପ। ଏଇଟା ଆପଣଙ୍କୁ ପଡ଼ିବ 7000 ଟଙ୍କା। କ୍ୟା ସୁମିତ ଭାଇ, ସତେ? ସତେ, 7000 ଟଙ୍କା। ଦେଖୁନ୍, ଆଗରୁ ଆପଣମାନେ ମୋର୍ ଭିଡିଓରେ ଦେଖିଥିବେ ଇ ଶାଢ଼ୀ ପ୍ରାୟ ଠାନେ, ଲେକିନ୍ ସୁମିତ ଭାଇର ଦାମ ରହୁଛେ 7000। ବ୍ଲାଉଜ ପିସ୍ ୱାର୍କ ବି ରହୁଛେ। ସୁମିତ ଭାଇ ନେ 7000, ବାକି ଲୋକର କଥା ମୁଇଁ ନାଇଁ କହେଁ। 10-10 ପିସ୍ ଷ୍ଟକ୍ ଅଛେ, ଆପଣମାନେ ଜଲଦି ଜଲଦି ନେଇ ଯାଉନ୍, ଯେତେ ଅର୍ଡର କଲେ ବି ମିଲିଯିବା। ସତେ 10 ପିସ୍ ଅଛେ। ଅଛେ। ସତେ ଅଛେ। ଦେଖୁନ୍, ସୁମିତ ଭାଇ ତ ଆପଣମାନେ ଜାନିଛନ୍, ଖେଚଡ଼ ବାଚଡ଼ ନାଇଁ କରନ୍। ଆପଣଙ୍କୁ ଯୁଡ଼େ ଦେଖେଇଦେଲି, ଯୁଡ଼େ କଲରରେ 10-10 ପିସ୍ ଆଭେଲେବଲ୍ ଅଛେ। ଅଛେ। ଦେଖୁନ୍, ଇ କଲେକ୍ସନ। ଆରେ ବାପରେ, ଗୁଟେ ନେଇ, ଯୁଡ଼େ ନେଇ, ତିନିଟା। ତିନିଟା ଲହରୀ ସପ୍ତା। ନର୍ତ୍ତକୀ। ମଝିରେ ନର୍ତ୍ତକୀ। ଶାଢ଼ୀର ଲୁକ୍ ଦେଖୁନ୍। ଫେର୍ ମଝିରେ ହାତୀ ବି ଅଛନ୍। ଆଚ୍ଛା, ଇ ବାନ୍ଧରେ ଫେର୍ ହାତୀ, ହଁ। ଫେର୍ କଲସ ବି ପଡ଼ିଛେ। କ୍ୟା ବାତ! ସବୁ ପଡ଼ିଛେ। ଡିଟେଲ ସବୁ ଯଦି ଦେଖମୁ, କହେମୁ ବେଲେ ଭିଡିଓ ଲଙ୍ଗ ହେବା। ଦେଖୁନ୍, ଆପଣମାନେ ଭଲସେ ଦେଖୁନ୍, ଆଞ୍ଚଲରେ ବି ହାତୀ। ବ୍ଲାଉଜ ପିସ୍ ବି ଇନ ଅଛେ। ବ୍ଲାଉଜ ପିସ୍ ବି ରହୁଛେ। ମସ୍ତ କଲେକ୍ସନଟେ ବହରେଇଛନ୍ ବୁନକର ଆଜ୍ଞା ଘରେ। ଦେଖୁନ୍। ତାର ଫୁଲ୍ ବଡି। ଏଇଟା ଆପଣଙ୍କୁ ପଡ଼ିବ 8500 ଟଙ୍କା। 8500 ଓନ୍ଲି। ଟଙ୍କା। ଆରାମସେ ସମସ୍ତେ ଘିନିକରି ବ୍ୟବହାର କରିପାରବେ। ଆଉ ଦେଖୁନ୍ ଇ ଶାଢ଼ୀ। ଏଇଟା ଗୋଟେ ଦେଖୁନ୍। ହଁ, ଦେଖୁନ୍, ଆରେ ୱାହ, ମାନେ ସବୁଥର ଗୁଟେ ଡିଜାଇନର ସପ୍ତା ଦେଖୁଥିଲୁ। ଏଇଟା ଯେନ୍ ବାସି ପିଆନୋ ଟାଇପର ଯେନ୍ ଏନ୍ତା ବୀଣା। ବୀଣା, ତାର କଦମ ଫୁଲ, ହଁ। ତିତିଲି, ତିତିଲି, ଶଙ୍ଖ, ଶଙ୍ଖ। ଏନ୍ତା କାମ ହେଇଛେ। କେତେ ବଢ଼ିଆ କାମ ହେଇଛେ। ବଢ଼ିଆ, ବଢ଼ିଆ। ଦେଖୁନ୍, ସବୁ ଶାଢ଼ୀ ନୁ ଇ ଶାଢ଼ୀ ପୁରାପୁରି ପ୍ୟାରା ଲାଗୁଛେ। ଦେଖୁନ୍, ଏଟା blouse piece. Blouse piece. Double ଧଡ଼ିରେ ଅଛି। ଡବଲ ଧଡ଼ିରେ ଅଛି। ନୂଆ ଡିଜାଇନଟେ। ମାନେ ଡବଲ ଧଡ଼ିର ପ୍ରିମିୟମ କଲେକ୍ସନ। ପ୍ରିମିୟମ କଲେକ୍ସନ, ଯେନ୍ଟା କି ସାଫ ସୁତରା କାମ, ଆଉ କାମ ଜାନି କରି ସତେ ରେଟ୍ ଥିସି ଯେନ୍, ଏଇଟା କହେସନ୍। ହଁ, ହଁ। ଏଇଟା ପଡ଼ିବା 7800 ଟଙ୍କା। 7800। ଦେଖୁନ୍, କେନ୍ ଶାଢ଼ୀକେ ବୁନଲେ ଦିନେ ଲାଗୁଛେ, କେନ୍ ଶାଢ଼ୀକେ ବୁନଲେ 15 ଦିନ ବି ଲାଗୁଛେ। ଏଇଟା ଗୋଟେ ଷ୍ଟାର ଉପରେ। ସିଙ୍ଗଲ ଧଡ଼ିରେ। ବହୁତ ଲୋକ ଡବଲ ଧଡ଼ି, ଛଅ ଧଡ଼ିରେ ପରଚେସ ନାଇଁ କରନ୍, ଷ୍ଟାର ବନସନ୍, ଲେକିନ୍ ସିଙ୍ଗଲ ଧଡ଼ିରେ ଷ୍ଟାର ହେଇଛି। ଆଚ୍ଛା, ମାନେ ଡବଲ ଧଡ଼ିରେ ଷ୍ଟାର ସପ୍ଟା ବାଉନି ନେସନ୍? ବାଉନି ନେସନ୍ ନାଇଁ, ବହୁତ ଜଣ ଡବଲ ଧଡ଼ି ପିନ୍ଧି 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 ବୋର ବି ହେଇଗଲେନ। ହଁ। ଯେନ୍ତା କି ସିଙ୍ଗଲ ଧଡ଼ିରେ କିଏ ଷ୍ଟାର ସପ୍ଟା ମାନେ ବାକି ଷ୍ଟାର ସପ୍ଟା ପିନ୍ଧବାକେ ଚାହୁଁଛନ୍। ଚାହୁଁଛନ୍, ଯେନ୍ତା ତାଙ୍କର ଏଇଟା ଆଞ୍ଚଲ ହେ। ଏଇଟା ବ୍ଲାଉଜ ପିସ୍। ଏଇଟା ଦେଖୁନ୍। ଦେଖୁନ୍। ତାର ଫୁଲ୍ ବଡି। ତ ଆପଣମାନଙ୍କର ଲାଗି ଖାସ୍ ଇଟା ଦେଖୁନ୍, ଆସିଛେ ସିଙ୍ଗଲ ଧଡ଼ିରେ ଷ୍ଟାର ସପ୍ଟା। ଯେନ୍ଟା କି 8500 ଟଙ୍କା ପଡ଼ବା। 8500 ଟଙ୍କା। ଦେଖିଲେ ସୁମିତ ଭାଇଙ୍କର ରେଞ୍ଜ କେନ୍ତା ରହୁଛେ। କଲେକ୍ସନ ନୁହେଁ ସରେ, ବହୁତ ସାରା ବାକି ଅଛେ। ଏଇଟା ଗୋଟେ ଦେଖୁନ୍। ଦେଖୁନ୍ ଇ ଶାଢ଼ୀ। ଆମର୍ ସାଙ୍ଗେ ଯୁଡ଼ି ହେଇକି ରହୁନ୍, ସୁମିତ ଭାଇ କେନ୍ତା କେନ୍ତା କଲେକ୍ସନ ଆନିଛନ୍ ଆପଣମାନେ ଜାନି ପାରବେ। ଏଇଟା ତାର ଆଞ୍ଚଲ। ହଁ। ଏଇଟା ଆଞ୍ଚଲରେ ବ୍ଲାଉଜ ପିସ୍‌ର ୱାର୍କ ଦେଖୁନ୍, କେତେ ବଢ଼ିଆ କାମ ହେଇଛେ, ବ୍ଲାଉଜ ପିସ୍ ୱାର୍କ। ଏଟା ତାର ଫୁଲ୍ ବଡି ଦେଖୁନ୍। ଏ ଦେଖୁନ୍, ଫୁଲ୍ ସ୍କ୍ରିନରେ। ଆଉ ଏଇଟା ପଡ଼ିଯିବା 8500। 8500 ଟଙ୍କା। ବ୍ଲାଉଜ ପିସ୍‌ରେ ୱାର୍କ କରା। ଦେଖୁନ୍, ଆରେ ବାପରେ, ଏଇଟା ଗୁଟେ ନୂଆ ଦେଖବାକେ ମିଲୁଛେ। କେନ୍ତା ଶାଢ଼ୀ ଏ ଆମେ ଦେଖମା। ଦେଖମା। ଛଅ ଧଡ଼ିରେ ଷ୍ଟାର ସପ୍ଟା। ଦେଖୁନ୍, ଷ୍ଟାର ସପ୍ଟା ଦେଖୁନ୍, ଇଥି ମାନେ କେନ୍ କିସମେ କାମ ହେଇଛେ। ପୁରା ଅନୋଖା ଷ୍ଟାଇଲରେ କାମ ହେଇଛେ। କାମ ହେଇଛେ। ହଁ। ଏ ଦେଖୁନ୍। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି, ନାଇଁ କେଁ? ଠିକ୍। ଆଉ ଏଇଟା ଆପଣଙ୍କୁ ପଡ଼ିଯିବା 9000 ଟଙ୍କା। 9000 ଟଙ୍କା। ଦିଲ ଖୁସ୍ ଲାଗିଗଲା, ତିନ୍ ଧାଡ଼ି ଷ୍ଟାର ସପ୍ଟା। ସେଟା ଫେର୍ ଅନୋଖା ଷ୍ଟାଇଲରେ ହେଇଛେ। ଅନୋଖା ଷ୍ଟାଇଲରେ। ଆଉ ଏଇଟା ଦେଖାବାର ପହଲାନୁ। ଆଚ୍ଛା, ସେଠି କିଛି ଖାସ୍ ଅଛେ, ସୁମିତ ଭାଇ ତାକେ ହୋଲ୍ଡ କରି ରଖୁଛନ୍। କପଡ଼ା ଛିପିଆ ସେଟା କରବେ ବେଲେ ଜାନି। କିଛି ତ ଖାସ୍ ଅଛେ, ସୁମିତ ଭାଇ ହେଟାକେ ଅଟକେଇକି ରଖୁଛନ୍। ଦେଖୁନ୍, ହଁ, ଦେଖୁନ୍, ମାନେ ଛଅ ଧଡ଼ି ମାନେ। ଡେନା ବାଲା ସିଂହ, ଛଅ ଧଡ଼ି ବାଲା ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ତାର ବ୍ଲାଉଜ ପିସ୍ ଏନ୍ତା ହେବା। ହଁ, ସେମ୍ ଇ ଟାଇପର ଶାଢ଼ୀ ସୁମିତ ଭାଇନେ ବ୍ଲାକ୍ କଲର କମ୍ବିନେସନରେ କିଛି ଦିନ ଆଗରୁ ଦେଖବାକେ ମିଲିଥିଲା। ଆଉ ଏଇଟା ଦେଖୁନ୍, ଛଅ ଧଡ଼ି, ଏତ୍କି ଦେଖୁନ୍ ନା, ଦେଖୁନ୍, ଛଅ ଧଡ଼ି ସବୁଟା। ଆଚ୍ଛା, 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 ଆଚ୍ଛା। ଷ୍ଟକ୍ ବହୁତ ଜଲଦି ସରି ଯାଏସି, ସେଥିଲାଗି ଆମେ ଦେଖେଇ ବି ନାଇଁ ପାରୁ। ଆଜି ଯୁଡ଼େ ଦେଖେଇ ଦଉଛେ, କାହିଁକି ଷ୍ଟକ୍ ଜାନିକରି ବଚେଇ ରଖା ହେଇଛେ। ଆଉ ଏଇଟା ବି ଗୋଟେ ଦେଖୁନ୍। ଦେଖୁନ୍, ଏଇଟା ବି ଛଅ ଧଡ଼ି ବାଲା। ଛଅ ଧଡ଼ି। ଆଉ ଡବଲ ଧଡ଼ି ବହୁତ ଷ୍ଟକ୍ ଅଛି ଆମର। ବହୁତ ଷ୍ଟକ୍ ଅଛି। ହଁ, ଏଇଟା ଦେଖୁନ୍। ମାନେ ଏଥର ଯିଏ ଆସିଲେ ବି ଫିରି ନାଇଁ ପାରନ୍। ଫିରି ନାଇଁ ପାରନ୍, ବାକି ଏନ୍ତା ଜହ ଜହ ନି ବସେ। ଫେର୍ ବି ଆସିଲେ ବି ନାଇଁ ପୁରବାର, ସରି ଯାଉଛି। ସରି ଯାଉଛି ଏଇଟା। ହଁ, ହଁ। ଦେଖୁନ୍ କଲେକ୍ସନ, ମାନେ ଆପଣମାନେ ଚିନ୍ତା କରୁନ୍ କେନ୍ ମାତ୍ରାରେ ସୁମିତ ଭାଇ ଘରକେ ଆସୁଛନ୍ ସମସ୍ତେ। 7200 ଟଙ୍କା ପଡ଼ବା। 7200। ହଁ। 7200, ଏଇଟା ଛଅ ଧଡ଼ି ମାନେ ଦେଖୁନ୍ କଲେକ୍ସନ ହେ। ଏଇଟା କଟନ ପାଟ କଲେକ୍ସନ ମାନେ ଯେନ୍ ଆଏସି। ଏଇଟା ଦେଖୁନ୍, ଏଇଟା ଡବଲ ଧଡ଼ି କଲେକ୍ସନ ହେ ଖାଲି। ଏଇଟା ଖାଲି ଡବଲ ଧଡ଼ି। ଆଉ ଇଆଡ଼େ ବି ଦେଖୁନ୍, ଏଇଟା ବି ଡବଲ ଧଡ଼ି କଲେକ୍ସନ। ଆଚ୍ଛା, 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 ଆଚ୍ଛା। ଏଟା କେତେ କ୍ୱାଣ୍ଟିଟିର ଅଛେ ଡବଲ ଧଡ଼ି, ଫିର୍ ମାନେ ଫେର୍ ବି ନାଇଁ ପୁରବାର। ନାଇଁ ପୁରେ। ରହି, ସରି ଯାଉଛି। ସରି ଯାଉଛି। ଫାଇନାଲି ହେ କଲେକ୍ସନ ପଲେଇ ଆସଲା। ଦେଖୁନ୍, ଆରେ ଭାଇ, ସୁମିତ ଭାଇ, ଏଇଟା ଅରିଜିନାଲ ପାଟ ପୁଟି କିଛି ଅଛେ କେଁ ଏଥି? ପାଟ ଲେଖା ଲାଗୁଛେ ନା? ପାଟ କିଛି ପରସେଣ୍ଟ ଅଛେ କେଁ ବୋଲଛେ? ନାଇଁ, ନାଇଁ। ପିଓର କଟନ ହେ? ପିଓର କଟନ ହେ। ୱାଓ। ସାମନାରୁ ଦେଖିଲେ ଜାନି ପାରବେ। ଲୁକ୍ ସୋ ବ୍ୟୁଟିଫୁଲ ହେଇଛେ। ଦେଖୁନ୍। କଲେକ୍ସନ ଦେଖୁନ୍। ଓ ଭାଇ, ଦିଲ ଜିତ ଲିଆ ଇ କଲେକ୍ସନ, ମାଇଣ୍ଡ ବ୍ଲୋଇଂ କଲେକ୍ସନ। ଦେଖୁନ୍, ତନା ବନା ହେଇଗଲି ଇ କଲେକ୍ସନକେ ଦେଖିକିରି। କାମ ଦେଖୁନ୍, ପୁରା ନୂଆ ଭୁଆସିନ୍ ପିନ୍ଧୁନ୍ କି କାଁ ବଲମି। ଯେ ପିନ୍ଧଲେ ବି କେତେ ସୁନ୍ଦର ଦେଖ ନା, ଦେଖ, ତାର ପିଙ୍କ କଲର। ଭାଇ, ଭାଇ, ଏଇଟା ହାଫ ଡିସପ୍ଲେ କରିଦେବେ ତ। ଭାଇ, କଲେକ୍ସନ ଦେଖୁନ୍। ଡିସପ୍ଲେ ଦେଖେଇଦେମି କେଁ? ହଁ, ଫୁଲ୍ ଡିସପ୍ଲେ କରିଦଉନ୍। ଇ ଶାଢ଼ୀଟା ଇ ଶାଢ଼ୀନୁ ଟିକେ ଅଲଗ ଅଛେ। ମୋର୍ ହିସାବେ ପ୍ରାଇସ୍ ଟିକେ ଡିଫରେନ୍ସ ରହେବା। ପ୍ରାଇସ୍ ସମାନ ଅଛେ। ସମାନ ରହେବା? ହଁ। ଆଚ୍ଛା, ଆମେ ଦେଖମା। ୱାଓ, ସୁମିତ ଭାଇ, ଦୁଇଟା ଏକ ନମ୍ବର ଲାଗୁଛେ। କେତେ କେତେ ରେଟ୍ ରହେବା? 7200। 7200 ଟଙ୍କା। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଏଇଟା ବି ଗୁଟେ କଲେକ୍ସନ ଦେଖୁନ୍, ନୂଆ କଲେକ୍ସନ। ଦେଖୁନ୍। ଯେନ୍ଟା କି 7200 ଏଇଟା ବି ପଡ଼ିଯିବା। 7200। ଏଇଟା ବି ଶଙ୍ଖ ଆଞ୍ଚଲର। ଦେଖୁନ୍, ଶଙ୍ଖ ଆଞ୍ଚଲ, ଶଙ୍ଖ ଡିଜାଇନରେ ଆସୁଛେ। ଆର୍ ଦେଖୁନ୍ ଇ ଶାଢ଼ୀ, ବାବା ରେ ବାବା। ଛଅ ଧଡ଼ି ଚକ୍ର ଶାଢ଼ୀ। ଛଅ ଧଡ଼ି ଚକ୍ର ସମ୍ବଲପୁରୀ ଶାଢ଼ୀ। ଦେଖୁନ୍। ଆପଣଙ୍କୁ ପଡ଼ିଯିବା 8000 ଟଙ୍କା। 8000 ଟଙ୍କା। ଦେଖିଲେ? ଖାସ୍ କଲେକ୍ସନ ଯେନ୍ଟା। ଖାସ୍ କଲେକ୍ସନ ଦେଖୁନ୍। ଖାସ୍ କଲେକ୍ସନ ମାନେ। ହଁ, ହଁ। ଦେଖୁନ୍। ବ୍ଲାଉଜ ପିସ୍‌ର ୱାର୍କ ବାଲା। ହଁ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସବା। ହଁ, ଏଇଟା ଦେଖୁନ୍। ଆଚ୍ଛା, ପୁରା ଫୁଲ୍ ସ୍କ୍ରିନରେ ଦେଖୁନ୍, ପୁରା ଉପରୁ ଆପଣଙ୍କୁ ଦେଖଉଛେ। ଏଇଟା ତାର ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ଆଞ୍ଚଲ। ବ୍ଲାଉଜ ପିସ୍‌ର ୱାର୍କ। ବଢ଼ିଆ, ବଢ଼ିଆ। ବଡି ସାଇଡଟା ଦେଖିଦେବେ ଡିଟେଲରେ। ଦେଖୁନ୍, ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍, ମୁଡ ପିଟି ହେଇଯିବେ ନାଇଁ ହେଲେ। ଆଉ ଏଇଟା ଆପଣଙ୍କୁ ପଡ଼ିବା 8400 ଟଙ୍କା। 8400। ଟଙ୍କା। 8400 ଟଙ୍କା। ତ ସୁମିତ ଭାଇ ଘରେ ପୁରା ଦେଖୁନ୍, 9 ନୁହେଁ ବାଜେ କଷ୍ଟମର ପହଞ୍ଚି ଯାଇଛନ୍। ଭିଡ଼ିଓକେ ହଡ଼ବଡ଼ ହଡ଼ବଡ଼ ହିସାବେ କରାହଉଛେ। ପୁରା ହିଁ ଦେଖାମା। ଦେଖୁନ୍। କିଛି ଅସୁବିଧା ନାଇଁ। ଦେଖୁନ୍, ଲୁକ୍ ଦେଖୁନ୍ ଶାଢ଼ୀର, ବିଲକୁଲ ବି ହାତ ଛଡ଼ା ନାଇଁ କରବେ। ମୋର୍ ସମସ୍ତଙ୍କୁ ଅନୁରୋଧ ହେ। ଏଇଟା ବ୍ଲାଉଜ ପିସ୍‌ର ୱାର୍କ। ବ୍ଲାଉଜ ପିସ୍‌ରେ ୱାର୍କ ଦେଖିଲେ, ଆଉ ଇ ଶାଢ଼ୀ ଦେଖୁନ୍, ମସ୍ତ ହେଇଛେ ଏଇଟା ବି। ଆଉ ଏଇଟା ଆପଣଙ୍କୁ ପଡ଼ିଯିବା 8000 ଟଙ୍କା। 8000। ଦେଖୁନ୍, ଆପଣମାନେ ନେବେ, 8000 ଲାଗ୍ବା। ଆର୍ ଦେଖୁନ୍, ରାମା ଗ୍ରୀନରେ। ଦେଖୁନ୍, ରାମା ଗ୍ରୀନରେ ଶାଢ଼ୀ। ଇ ଧଡ଼ି ଦେଖୁନ୍, ଆପଣମାନେ ତିନିଟା ଧଡ଼ି ବି କହିପାରବେ, ଗୁଟେ ଧଡ଼ି ବି କହିପାରବେ। ପୁରା ନୂଆ ଧଡ଼ି ଅଛି। ପୁରା ନୂଆ ଧଡ଼ି। ଆଉ ଶାଢ଼ୀର କାମ ମୁଇଁ କାଣା କହେମି, ଯେତେ ପ୍ରଶଂସା କଲେ ବି କମ୍ ହେ। ଶାଢ଼ୀ ଦେଖୁନ୍, ତାର ଆଞ୍ଚଲ। ଯେ ନେବାକେ ଚାହୁଁଛନ୍, ଜଲଦି ଜଲଦି ନଉନ୍। ଏଟା ବ୍ଲାଉଜ ପିସ୍‌ର ୱାର୍କ। ବ୍ଲାଉଜ ପିସ୍‌ରେ ୱାର୍କ। ଦେଖୁନ୍ ଶାଢ଼ୀର କାମ। ଆଉ ଏଇଟା ପଡ଼ିଯିବା 8400 ଟଙ୍କା। 8400। ବଢ଼ିଆ। ତ ଦେଖୁନ୍, ଆମର୍ କଲେକ୍ସନ୍ ଏଣ୍ଡ ହେଇ ଆସଲାନ। ଭିଡ଼ିଓକେ ଷ୍ଟପ୍ କରବାର ସମୟ ବି ହେଇ ଆସଲାନ। ଆପଣମାନେ ଅଧିକ ମାତ୍ରାରେ ପହଞ୍ଚିବେ। ଇଥି ବି ବ୍ଲାଉଜ ପିସ୍ ୱାର୍କ ରହେବା। ୱାଓ, ଦେଖୁନ୍, ସବୁଥର ସୁମିତ ଭାଇ ସରପ୍ରାଇଜ କରି ଦେସନ୍ ଲାଷ୍ଟ ଟାଇମରେ। ଏଟା ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ। ପୁରା ଲତା ବନିତା, ଲତା ବନିତା କାମ ରହୁଛେ, କରଲା ପତ୍ରୀ, ଲହ ଲହ ଟାଇପର ଡିଜାଇନ ରହୁଛେ। ଫୁଲ୍ ବଡି ଦେଖୁନ୍, ହାତୀ, ମୟୂର, ବହୁତ କାମ ଅଛେ। ଶାଢ଼ୀ ଯେନ୍ତା, ଏନ୍ତା ରେଟ୍। ଦେଖୁନ୍, ଯେତେ କାମ ଏନ୍ତା ରେଟ୍। ଏଇଟା ଆପଣଙ୍କୁ ପଡ଼ିଯିବା 9500 ଟଙ୍କା। 9500 ଟଙ୍କା। ଠିକ୍, ଦେଖୁନ୍, ଇ କଲେକ୍ସନ। ଇଟା ବି ଦେଖିଦେମା ଟିକେ ଭଲ୍ ଭାବେ। ସିଂହ, ଆଉ ଦେଖୁନ୍, ଇଥି ବି ଲତା କାମ ରହୁଛେ। ଏଇଟା ଗୋଟେ କଲର ଅଛେ। ଏଇଟା ଗୋଟେ। ଆଚ୍ଛା। ଯୁଡ଼େ ପ୍ୟାଟର୍ନରେ ଅଛି ଏଇଟା। ଯୁଡ଼େ ପ୍ୟାଟର୍ନ ଅଛେ ନି କି? ଟିକେ ଅଲଗ ଅଲଗ ପ୍ୟାଟର୍ନରେ ଅଛେ। ହଁ, ବାକି ଯୁଡ଼େ ପ୍ୟାଟର୍ନ ଅଛେ। ଏଇଟା 9000 ଟଙ୍କା ପଡ଼ସି। ଦୁଇଟା 9 9। 9 9। ଦେଖୁନ୍ ତାର ଆଞ୍ଚଲ। ଦେଖୁନ୍, ଆଞ୍ଚଲଟା ଦେଖୁନ୍। ଆଞ୍ଚଲ ସେମ୍ ରହେବା। ଆଞ୍ଚଲଟା ସେମ୍ ରହେବା ନି କି? ଏଇଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍, ବହୁତ ବଢ଼ିଆ। ଖାଲି ବଡି ପାର୍ଟଟା ଟିକେ ଇଆଡ଼ ସିଆଡ଼ ରହୁଛେ। ଇଆଡ଼ ସିଆଡ଼ ରହୁଛେ, ମତଲବ ଯୁଡ଼େ ଡିଜାଇନ ରହେସି। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଇ ଶାଢ଼ୀର କାମ। ତିନ୍ କିସମର ସପ୍ଟା ପଡ଼ିଛେ, ଆପଣମାନେ ଦେଖିପାରୁଛନ୍। ଗୋଟେ କିସମର ସପ୍ଟା ପଡ଼ିଛେ। ବାପରେ, ଚାର୍ କିସମର। ଚାର୍ କିସମର। ହଁ, ଠିକ୍। Blouse piece. ଏ ଦେଖୁନ୍, ବ୍ଲାଉଜ ପିସ୍ ତ, ବ୍ଲାଉଜ ପିସ୍ ଲାଗି ଝଞ୍ଝଟ ନାଇଁନ। ଆର୍ ଶାଢ଼ୀର ଲୁକ୍ ଦେଖୁନ୍। Look so good. Beautiful, ଫୁଲ୍ ଗର୍ଜିୟସ୍ ବଲ। ଫୁଲ୍ ଗର୍ଜିୟସ୍। ହଁ। ଏଇଟା 9500 ଟଙ୍କା। 9500 ଟଙ୍କା। ଦେଖୁନ୍। ଆଉ ଯୋଡ଼େ ଦେଖୁନ୍, ଲାଷ୍ଟ। ଇତାର ପରେ ଆଉ ଗୁଟେ ଦେଖମା। ଆଉ ଯୋଡ଼େ ଦେଖମା। ଆଉ ଯୋଡ଼େ ଦେଖମା। ହଁ, ଆଉ ଖାସ୍ କଲେକ୍ସନ ଇଆଡ଼େ ରଖା ହେଇଛେ। ରହିଗଲା, ମାଫ କରବେ, ଭିଡ଼ିଓ ଅଲରେଡ଼ି ବହୁତ ଲମ୍ବ ହେଇ ସାରିଛେ। ଏଇଟା ଦେଖୁନ୍। ଖାସ୍ କଲେକ୍ସନ। ପୁରା ଡିଟେଲ ଆପଣମାନଙ୍କୁ ଦେଖାମି। ଦେଖୁନ୍। ଆଞ୍ଚଲ। ଛଅ ଧଡ଼ି ସପ୍ଟା ହେଇଛେ ଦେଖୁନ୍। ଆଚ୍ଛା, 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 ଆଚ୍ଛା। ଦେଖିପାରୁଛନ୍, ଆଉ ମୁଇଁ କାଣା ହିଁ କହେମି? 9500 ଟଙ୍କା। 9500। ବଢ଼ିଆ। ସାମନାକେ ଆସବେ, ଘରକେ ଭିଜିଟ କରବେ, ଦେଖବେ ବେଲେ ଜାନି ପାରବେ ଶାଢ଼ୀର କାମ, କ୍ୱାଲିଟି। କାଣା ରହୁଛି? ହଁ, ଏଇଟା ଗୋଟେ ଦେଖୁନ୍। ଏଇଟା ବି ଆର ସପ୍ତାହ ଦେଖେଇଥିଲି। ପକ୍କା ଦେଖେଇଥିଲେ। ସରି ଯାଇଥିଲା। ହଁ। ଇ ହପ୍ତା ବି ଗୁଟେ ଅଛେ, ଦେଖେଇ ଦଉଛେ। ଇ ହପ୍ତା ଭିଡ଼ିଓ ଦେଖୁନ୍ ଦେଖୁନ୍ କି ସରି ଯାସି। ଆଚ୍ଛା। ଏତ୍କି ଡିମାଣ୍ଡିଂ କଲେକ୍ସନ। ଏତ୍କି ଡିମାଣ୍ଡିଂ। ମାନେ ଗଲା ହପ୍ତା ଆନଲେ ସରିଗଲା। ହଁ। ଇ ହପ୍ତା ବି ଆନିଛନ୍, ଡାଉଟ୍ କେତେବେଲେ ତକ୍ ରହେବା। ଏଇଟା ଦେଖୁନ୍ ବ୍ଲାଉଜ ପିସ୍ ୱାର୍କ। ହଁ, ହଁ। ତାର କାମ ଲାଗି ସବ୍ ବହୁତ ଦିବାନା ବଲ। ଦିବାନା ଅଛନ୍। ତ ଦେଖୁନ୍, ଯିଏ ନେବାକେ ଚାହୁଁଛନ୍, ନେଇଯାଉନ୍, ସାରେ ହିଁ ଅଛେ। ଏଇଟା 9500। 9500। ବୁନକର ଆଜ୍ଞା ବି ହପ୍ତାରେ ଗୁଟେ ହିଁ ବୁନି କରି ଦେଇ ପାରସନ୍, ଗୁଟେ ବୁନି ନାଇଁ ପାରସନ୍। ହଁ। ଏଇଟା ଦେଖୁନ୍। ହଁ। କଲେକ୍ସନ। କଲେକ୍ସନ ଦେଖୁନ୍। ଖାସ୍। ଆରେ ବାহ! ପୁରାପୁରି ଖାସ୍। ଇଟା ବଢ଼ିଆ କାମ ହେଇଛେ। ପତର ବାନ୍ଧ। ଦେଖୁନ୍, ଆଞ୍ଚଲ ଦେଖୁନ୍ କେତେ ବଢ଼ିଆ। ଇଏ ବାଗୁ। ତାର ଆଞ୍ଚଲ। ପଇସା ଉସୁଲ ହେ। ପଇସା ଉସୁଲ ହେ। ଦେଖୁନ୍, ବ୍ଲାଉଜ ପିସ୍ ବି ୱାର୍କ ଦେଖୁନ୍। ବ୍ଲାଉଜ ପିସ୍‌ର ୱାର୍କ ବି ଦେଖୁନ୍। ଆର୍ ଧଡ଼ିଟା ଦେଖାମି ବେଲେ ଆପଣମାନେ ଖୁସ୍ ହେଇଯିବେ। ଏଟା ସାଫ ସୁତରା କାମ ପୁରା ଯେନ୍ କହେସନ୍। ପୁରା ପରଛା କଲେକ୍ସନ। ଟିକେ ହଲା ନା ଝୁଲା ଯେନ୍ କହେସନ୍। ହଁ, ହଁ, ହଁ। କଲେକ୍ସନ ହେ। ଦେଖୁନ୍, ପୁରା ପରଛା କଲେକ୍ସନ। ଏଇଟା ପଡ଼ିଯିବା ଆପଣଙ୍କୁ 10,500 ଟଙ୍କା। 10,500। ଦେଖୁନ୍, ପୁରା ଟିସୁ ଶାଢ଼ୀ ଲେଖେ କଲେକ୍ସନ। ଇଟା ସେ ଯେନ୍ ବ୍ଲାକ୍ କମ୍ବିନେସନ ରେ ବୋଲୁଥିଲି, ଇଟା ବନେ ଚଲୁଛେ, ଇତାର ଚାହିଦା କାଣା କହେମି, ପୁରା ସ୍ୱର୍ଗକେ ଛୁଇଁଲା ସମାନ ହେ। Blouse piece. ହଁ। ଶାଢ଼ୀ ପିନ୍ଧିଛନ୍ ତ ଇତାର ଗୁଟେ କ୍ୱାଲିଟି ଗୁଟେ ଅଲଗ ହେଇଯାଏସି। କ୍ୱାଲିଟି ଆଏସି। ଯେନ୍ଟା କି 10,500 ଟଙ୍କା ପଡ଼ବା। 10,500। ଟଙ୍କା ପଡ଼ବା। ଦେଖୁନ୍। ଆର୍ ଷ୍ଟାର ରେ କହୁଥିଲେ ବେଲେ ଦେଖୁନ୍। ପୁରା ସେ ଟିସୁ ଶାଢ଼ୀ ଯେନ୍ତା ଫୋଲ୍ଡ ରେ ଆଏସି, ପୁରା ସେ କିସମେ ଫୋଲ୍ଡ ରେ ଆସିଛେ। ଦେଖୁନ୍, ଆପଣମାନେ ଟିସୁ ଶାଢ଼ୀ ହିଁ ଭାବବେ, ବାକି ଇଟା ଟିସୁ ଶାଢ଼ୀ ନୁହେଁ। ଦେଖୁନ୍, ଆଞ୍ଚଲଟା ଦେଖିଲେ, ବ୍ଲାଉଜ ପିସ୍ ଦେଖିଲେ, ତାର ବଡି ସାଇଡଟା ଦେଖିଦେମା, କେତେ କାଣା ଲାଗିଯିବା। ଆରେ ଭାଇ, କେତେ ବଢ଼ିଆ କାମ ହେଇଯା, ଦେଖୁନ୍। ସାଫ କାମ ହେଇଯା। ମାନେ ଫୁଲ୍ ସ୍କ୍ରିନ୍ ରେ କ୍ୟାପଚର କଲେ ବି ନାଇଁ ଆସବାର୍, ଏତ୍କି ସୁନ୍ଦର ଲାଗୁଛେ। ଭଲ ଦେଖୁଛ ନା? ଏକ ନମ୍ବର। 10,500 ଟଙ୍କା। 10,500। ଦେଖୁନ୍, ଆଜିର ଭିଡ଼ିଓର ଲାଷ୍ଟ କଲେକ୍ସନ। ମାଫି ଚାହେମି, କଲେକ୍ସନ ତ ବହୁତ ସାରା ଅଛେ, ବାକି ଭିଡ଼ିଓ ଲମ୍ବ ହଉଛେ ବୋଲି ମୁଇଁ ମଜବୁର ହେ, ଭିଡ଼ିଓକେ କ୍ୱିଟ୍ କରୁଛେଁ। ଆପଣମାନେ ଘରକେ ଆସିକିରି ଦେଖିକିରି ଯିବେ, ବହୁତ ବଢ଼ିଆ ରହେବା। ତାର ବ୍ଲାଉଜ ପିସ୍। ବଡି ସାଇଡଟା ଦେଖମା। ଆଠ ଧଡ଼ି ମିଲନ ସପ୍ଟା। ଆଠ ଧଡ଼ିରେ ମିଲନ ସପ୍ଟା କଲେକ୍ସନ। 1, 2, 3, 4, 5, 6, 7, 8, ଆର୍ ଦେଖୁନ୍, ସାତ ସାତ ସପ୍ଟା ଅଛେ। ଆରେ ଭାଇ, ଆରେ ଭାଇ, ଆରେ ଭାଇ। ରେଟଟା ସୁମିତ ଭାଇ ଗୁଟେ ଖାସ୍ ରେଟଟେ ଲଗ ଯେନ୍ତା ଆଉ ପୁରାପୁରି ରାଉଣ୍ଡ। ବାର୍ଗେନିଂ କରବାକେ ନାଇଁ ପଡ଼େ। ପୁରାପୁରି ରାଉଣ୍ଡ ହେ, 10। 10,000। ପୁରାପୁରି ରାଉଣ୍ଡ 10। ବେଲେ ଆଉ ବାର୍ଗେନିଂ କରା ନାଇଁ ଲାଗେ ତ? ଆଉ ବିଲକୁଲ ନାଇଁ ଲାଗେ। ରାଉଣ୍ଡ ଫିଗର 10। ପୁରାପୁରି ରାଉଣ୍ଡ 10। ଦେଖୁନ୍ କଲେକ୍ସନ। ସୁମିତ ଭାଇ, କିଛି ଜଣାବେ କି ପୁରା ଏଣ୍ଡ? And, and. ରହିଲି। ଭିଡ଼ିଓରେ ତ ମୁଇଁ ହିଁ ଅଛେ, ମୁଇଁ ହିଁ। ଚଲୋ ଫିର୍ ଠିକ୍ ହେ। ହ୍ୟାଲୋ, ବେଲେ ରହିଲି।